ଜୀବନ ପ୍ରତି ଯଦି ବିପଦ ଆସଲା ତ ହଟି ଯିବାରଟା ବେଟର ହେ। ମୁଇଁ ଲଢ଼େଇ ନି କରିପାରେ ଆଜ୍ଞା, ସେଥିର୍ ଲାଗି ମୁଇଁ ହଟି ଯାଇଛେ। ମୋର୍ ବାଦ ବିବାଦ କାହାର ସାଙ୍ଗେ ଲଢ଼େଇ କରବାର୍ ନାଇଁନ। ମୋର୍ ଅଟୋ ଚଲେଇକରି ମୁଇଁ ଖୁସ୍ ଅଛେ ଆଜ୍ଞା। ପେଶାଥି ଅଟୋ ଡ୍ରାଇଭର ହେଲେ ସରପଞ୍ଚ ପଦବୀଥି ରହିଥିଲେ। ଶେଷଥି ଏନ୍ତା କାଣା ହେଲା ଯେ ବାଧ୍ୟ ହେଇକରି ସିଧାସଳଖ ଭାବରେ ଉପଜିଲ୍ଲାପାଳଙ୍କୁ ନିଜର ଇସ୍ତଫା ପତ୍ର ପଠେଇଛନ୍ ବରହାଗୁଡ଼ାର ଶରତ କୁମ୍ଭାର। ତାକର ସାଙ୍ଗେ ଜହ କଥା ହେମା, କାଣା ଅସୁବିଧା ହେଲା, 2 ବରଷ ପାଖାପାଖି ହେଲାନ ସେ ସରପଞ୍ଚ ପଦବୀ ଥିଲେ, କାଏଁକରି ସେ ଇସ୍ତଫା ପତ୍ର ପଠାଲେ? ଆଜ୍ଞା, ଆପଣଙ୍କୁ ଓଟିଭିକେ ସ୍ୱାଗତ। ନମସ୍କାର ଆଜ୍ଞା। କାଣା କହେବେ, ଆପଣଙ୍କର କାଣା ଅସୁବିଧା ହେଲା? ଆପଣ ଦୀର୍ଘ ଦିନ ଧରିକିରି ସରପଞ୍ଚ ପଦବୀ ଥିଲେ, କାଣା ଏନ୍ତା ଅସୁବିଧା ହେଲା ଯେ ଅଟୋ ଚଲଉଥିଲେ କିନ୍ତୁ ସରପଞ୍ଚ ପଦବୀ ରହିଥିଲେ, ଶେଷକେ ବାଧ୍ୟ ହେଇକିରି ଇସ୍ତଫା ପତ୍ର ଉପଜିଲ୍ଲାପାଳକେ ଦେଲେ? ରାଜନୀତିଟା ଗୁଟେ ତ ଚାପଟେ ଆଏ, ସମସ୍ତେ ଜାନିଛନ୍। ବଏଲେ ସେ ଚାପକେ ମୁଇଁ ସମ୍ଭଲେଇ ନାଇଁ ପାରଲି ଆଜ୍ଞା। ଆର୍ ମୁଇଁ ସେ ପଦବୀନୁ ହଟିଗଲି। ଆର୍ ମୋର୍ ଜୀବିକା ହେଲା, ମୁଇଁ ଅଟୋ ଚଲେଇକରି ମୋର୍ ଜୀବନ ଯାପନ କରସି। ଆର୍ ଇଥି ମୋର୍ ସ୍ତ୍ରୀ, ମୋର୍ ଛୁଆ ପିଲା, ମୋର୍ ମା ବୁଆ ନିର୍ଭର କରସନ୍। ସେଥିର୍ ଲାଗି ବୋଲିକରି ମୁଇଁ ବାଧ୍ୟ ହେଇକରି ଇସ୍ତଫାଟା ଦେଲି। ଶରତ କୁମ୍ଭାର, ଆପଣଙ୍କୁ ଆମେ ଅନେକ ଦିନରୁ ଜାନିଛୁଁ। ଆପଣ ବିଭିନ୍ନ ସ୍ଥାନକେ ଯେତେବେଳେ ରାସ୍ତାଘାଟ ହଉ, କେନ୍ସି ସମସ୍ୟା ହଉ, ଆପଣ ଆଗକେ ଆଏସନ୍, ଲଢ଼େଇ କରସନ୍ ଆପଣଙ୍କର ହକ୍ ଲାଗି। ଆଜ୍ଞା। କିନ୍ତୁ ଇ ଚାପର୍ ଲାଗି ଆପଣ ପଛକେ ହଟିଗଲେ? ହଁ ଆଜ୍ଞା, ଯଦି ବି ଜୀବନ ପ୍ରତି ଯଦି ବିପଦ ଆସଲା ତ ହଟି ଯିବାରଟା ବେଟର ହେ। ବେଲେ ସରପଞ୍ଚରେ କିଛି ନାଇଁ? ସରପଞ୍ଚରେ କିଛି ନାଇଁ। ମୋର୍ ଲୋଭ ନାଇଁ, ସରପଞ୍ଚ ପଦବୀରେ ଲୋଭ ନାଇଁ କି ମୋର୍ ଅଟୋରେ ମୁଇଁ ବଢ଼ିଆ ଅଛେ ଆଜ୍ଞା, ଅଟୋ ଚଲେଇକରି ମୋର୍ ପରିବାର ପୋଷଣ କରିପାରୁଛେଁ। ସେଥିର୍ ଲାଗି ମୁଇଁ ଆପଣଙ୍କୁ ଅନୁରୋଧ କରମି ଯେ ବାକି ମୋର୍ ଅଟୋ ଚଲେଇକରି ମୁଇଁ ଭଲ୍ ଅଛେଁ, ବାସ୍, ମୋର୍ କହେବାର୍ କିଛି ନାଇଁ। ବେଲେ ଆମେ ଗୁଟେ କଥା କହିପାରମା କି ଆଜ୍ଞା, ଇ ସରପଞ୍ଚ ଯେତେବେଲେ ଆପଣ ହେଲେ, ହଁ। କେନ୍ତା ହିସାବେ ସରପଞ୍ଚ ହେଇଥିଲେ, କେନ୍ତା ଇଲେକ୍ସନ୍ ହେଇଥିଲା, ଆଜ୍ଞା। କେନ୍ତା କାଣା ଟିକେ ପୁରା ଡିଟେଲ୍ସ କୁହନ୍ତୁ। ଆମର୍ ୱାର୍ଡ଼ର ମେମ୍ବର ମାନେ, ୱାର୍ଡ଼ର ଲୋକ୍ ମତେ ତାମାନେ ୱାର୍ଡ଼ ମେମ୍ବର କରିଥିଲେ। ଆଉ ଯେତେବେଲେ ପଞ୍ଚାୟତକେ ମୁଇଁ ଗଲି, ପଞ୍ଚାୟତନୁ ମତେ ନାୟବ ସରପଞ୍ଚ ଭାବେ ବାଛିଲେ। ତାପରେ କିଛି ଦିନ ପରେ ଆମର୍ ପୁରାତନ ସରପଞ୍ଚ ମହୋଦୟା ମୃତ୍ୟୁବରଣ କଲେ। ତାପରେ ମତେ କଲେକ୍ଟର ନିଜେ ତାମାନେ ଦାୟିତ୍ୱ ଦେଇଥିଲେ ସରପଞ୍ଚର। ଆଜ୍ଞା, ମୁଇଁ ଏନ୍ତିକିରି ସରପଞ୍ଚ ହେଇଥିଲି। ଆଜି ଆପଣ ଆମେ ଦେଖବାର୍କେ ପାଉଛୁଁ, ଆପଣ ଯେତେବେଲେ ଅଟୋ ବି ଚଲାସନ୍, ଆପଣ ସେଇ ହସି ହସିକିରି କଥା ହେସନ୍। ହଁ। ଆଜି ବି ସେଇ ହସି ହସିକିରି କଥା ହେସନ୍। କିନ୍ତୁ ଆପଣ ନାଇଁ ଭାବଲେ କି ଆଜକାଲି ଗୁଟେ ପଦବୀ ଲାଗି, ହଁ। ଅନେକ ଲଢ଼େଇ କରାଯାଏସି, ଅନେକ କସରତ କରାଯାଏସି, ହଁ। ତାରପରେ ସେ ପଦବୀଟା ମିଲସି। ହଁ। କିନ୍ତୁ ଆପଣ ନାୟବ ସରପଞ୍ଚ ଥିଲେ, ଆପଣଙ୍କୁ ସେ ପଦବୀ, ଆଜ୍ଞା। ସରପଞ୍ଚର ଇଜିଲି ମିଲି ଯାଇଥିଲା, ଫିର୍ ବି ହାତ ଛଡ଼ା କରିଦେଲେ। ନାଇଁ ଆଜ୍ଞା, ମୁଇଁ ଗୁଟେ ଛୋଟ କାଷ୍ଟକେ ବିଲଙ୍ଗ କରସି। ହଁ। ଆଉ ମୁଇଁ ଗୁଟେ ଗରିବ ପରିବାରର ଛୁଆ ଏ। ହଁ। ମୁଇଁ ଲଢ଼େଇ ନି କରିପାରେ ଆଜ୍ଞା, ସେଥିର୍ ଲାଗି ମୁଇଁ ହଟି ଯାଇଛେ। ହଁ। ବାଦ ବିବାଦ ଦରକାର ନାଇଁ। ଦରକାର ନାଇନ, ମୋର୍ ବାଦ ବିବାଦ କାହାର ସାଙ୍ଗେ ଲଢ଼େଇ କରବାର୍ ନାଇନ। ହଁ। ମୋର୍ ଅଟୋ ଚଲେଇକରି ମୁଇଁ ଖୁସ୍ ଅଛେ ଆଜ୍ଞା। ହଁ। ଆପଣମାନେ ଶୁଣୁଥିଲେ, ସରପଞ୍ଚ ପଦବୀଥି ତାକର କେନ୍ସି ଲୋଭ ନାଇନ, ଅଟୋ ଚଲାଲେ ତାକର ପରିବାର ଚାଲୁଛେ, ଆର୍ ସେଥି ସେ ଖୁସି ଥିବାର କହୁଥିଲେ। ବରଗଡ଼ନୁ ଧର୍ମଦତ୍ତ ପାଢ଼ୀ, ଫି ଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆର ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବା ଲାଗି ଇ ନମ୍ବରକେ ଫୋନ୍ କରୁନ୍।